ଜୁହାର। ବହୁତଟେ ପିଲାମାନେ, ଆମେ ଅନେକ ଜିନିଷ୍ ମାନେ ଯେନ୍ ଫେସବୁକରେ ଛାଡୁଛୁ, ବହୁତଟେ ପିଲା କହୁଛନ୍ କମ୍ପାନୀ ବସଲେ ଚାକରି ମିଲବା। ଆଉ ସୁନ୍ଦରଗଡ଼ ଜିଲ୍ଲାର ବି ଯାଇକରି ଭିଡିଓଟା ବନାଲୁ ଯେ, କିଛି କମେଣ୍ଟ ମାନେ ଆସୁଛେ ଯେ ଚାକରି ପାଇମୁ ବୋଲିକରି। ଜଙ୍ଗଲ ଯେନ୍ ଅଞ୍ଚଳରେ, ଯେନ୍ ଦେଶର ପ୍ରାକୃତିକ ସମ୍ପଦା ନି ବଞ୍ଚେ, ସେ ଦେଶର କଳା, ସଂସ୍କୃତି, ପରମ୍ପରା ନି ବଞ୍ଚେ। ଇଟା ଲୋକ୍ ଜାନବାର୍ କଥା। ଯଦି ଆମେ ଝାରସୁଗୁଡ଼ା ଜିଲ୍ଲାରେ ଏବେ ଯଦି ଗୁଟେ ଷ୍ଟଡି କର୍ମା, ଯଦି କୌଣସି NGO ଏବେ ଇ ଏରିଆରେ କାମ୍ କରବା, ଆଉ ଯଦି ଗାଁ ଗାଁ ଯାଇକରି ସର୍ଭେ କରବା ଯେ କେତେ ଲୋକ୍ ବେମାର୍ ହଉଛନ୍, କେତେ ଲୋକ୍ କ୍ୟାନ୍ସର ବେମାର୍ରେ ପୀଡ଼ିତ ଅଛନ୍, କେତେ ଲୋକଙ୍କୁ TB ବେମାର୍ ହଉଛେ, କେତେ ଲୋକଙ୍କୁ ଅନେକ ପ୍ରକାର ବେମାର୍ ହଉଛେ, ଇନ କାଲ୍ କେତେଟା ମେଡିସିନ ଦୁକାନ ହେଲାନ, କେତେଟା ଡକ୍ଟର ବସୁଛନ୍, କେତେ ଡକ୍ଟରର ଅଭାବ, କେନ୍ ପ୍ରକାର ପରିସ୍ଥିତି, କିନ୍ତୁ ସେ ଜିନିଷ୍ ମାନେ ବି ଏବେ ବନ୍ଦ ହେଇଗଲାନ। ଚାକରିର କଥା ଯେନ୍ କହୁଛନ୍ ଭାଇମାନେ, ଆଜି ପଶ୍ଚିମ ଓଡ଼ିଶାରେ ଖାସ୍ କରି ଯଦି ଅଗର ଝାରସୁଗୁଡ଼ା ଜିଲ୍ଲାକେ ଦେଖମା, ଅନେକ କମ୍ପାନୀ ଝାରସୁଗୁଡ଼ା ଜିଲ୍ଲାରେ ଅଛେ, ସମ୍ବଲପୁର, ଝାରସୁଗୁଡ଼ା କି ସୁନ୍ଦରଗଡ଼ କି ଆଉ ବି ଇ ତିନିଟା ଜିଲ୍ଲା ଖାସ୍ କରିକିରି। ଆମର୍ ସେଇ ଯେ ପିଲାମାନେ 10% ସେ ଜାଗା ମାନକୁ ଯାଇକରି ଷ୍ଟଡି କର, 10% ପିଲା ସେନ କାମ୍ ନି କରବାର୍। ମାନେ ଇ ପ୍ରକାର ପରିସ୍ଥିତି ଥିବାର୍ ସତ୍ତ୍ୱେ ନା ଇ ଏରିଆରେ କୌଣସି ମାଇନିଂ କଲେଜଟେ ହେଲା, ନା ଇ ଏରିଆରେ କୌଣସି ଆଜ୍ ଭଲ୍ ହସ୍ପିଟାଲ ଅଛେ। ଶିକ୍ଷାର ବ୍ୟବସ୍ଥା ବୋଇଲେ ସବୁ ପ୍ରାଇଭେଟେସନକେ ଗୁରୁତ୍ୱ। ମାଇନିଂ ଏରିଆ ହଉ କି ଝାରସୁଗୁଡ଼ା ଜିଲ୍ଲାର ଅନେକ ଜାଗାରେ ଆମେ ଦେଖୁଛୁ, ସ୍କୁଲ ମାନେ ବି, ସରକାରୀ ସ୍କୁଲ ବନ୍ଦ ହେଇଗଲାନ। ଅନେକ ଜିନିଷ୍ ଅଛେ, ଅନେକ ଆଲୋଚନା କରବାର୍ କଥା, କିନ୍ତୁ ଯଦି ତମେ ମାନେ ଦେଶର ଜଙ୍ଗଲ ଯଦି ନି ରହେଲା, ଆମର୍ ଅଞ୍ଚଳର ଜଙ୍ଗଲ ଯଦି ନି ରହେଲା, ଆମେ ନିଶ୍ୱାସ କେନ୍ତା ନେମା, କେନ୍ତା ବେମାରରେ ପଡ଼ମା, କେନ୍ ପ୍ରକାର ପରିସ୍ଥିତିରେ ମାନେ ଏବେ ଆମର୍ ଇ ଜିଲ୍ଲା ମାନେ ଆଗକେ ଗତି କରବା ଯେ ଭାବି ପାରୁଛନ୍? ସୁନ୍ଦରଗଡ଼ ଜିଲ୍ଲା ଖାସ୍ କରି ଯେହେତୁ ଜ୍ୟାଦା ଜଙ୍ଗଲ ଥିଲା ସୁନ୍ଦରଗଡ଼ ଜିଲ୍ଲାରେ, ଆଉ ସେ ଜିଲ୍ଲା ବି ଯଦି ଏବେ ବିପଦରେ ଅଛେ ଆଗକେ, ସେନ କାଁ କରି ଯେହେତୁ ଆଦିବାସୀ ଲୋକ୍ ବେଶୀ ରହୁଛନ୍ ସେ ଜାଗାରେ, ଆଉ ସେନ ମାନେ ଦୁରିଆ ଦୁରିଆରେ ଗୁଟେ ଗୁଟେ ଗାଁ ମିଲବା। ଯଦି ଯେନ୍ ମାନେ ନି ଯାଇ ଆମେ ମାନେ ସେ ଜାଗାକେ ବାସ୍ତବିକ ଚିତ୍ରକେ ଦେଖୁନ୍ ଯାଇକରି ଯେ ସୁନ୍ଦରଗଡ଼ ଜିଲ୍ଲାରେ ମାନେ 10 କିଲୋମିଟର, 15 କିଲୋମିଟର, 8 କିଲୋମିଟରରେ ଗୁଟେ ଗାଁ ପାଏବ, ସେ ଗାଁ ପାଏଲେ ବି କିନ ଘର୍ ଗୁଟେ ଯୁଡେ ଅଛେ, ହେନ୍ତା ବି ପରିସ୍ଥିତି ଅଛେ ସେ ଜାଗାରେ। ସେ ଜାଗାରେ ଯାଇକରି କେନ୍ତା ଧମକ ଦିଆଯାଉଛେ, କେନ୍ତା ସେମାନଙ୍କୁ ଅଲଗେଇ ଦିଆଯାଉଛେ, ପଇସା ପତର୍ ନି ଦେବା। ଗୁଟେ ତ କହୁଥିଲେ ନାନୀଟେ, ମୋମେଣ୍ଟରେ ମଝି ଯାଇଥିଲୁ ଯେ OPGC ସେ ଜାଗାରେ ମନୋହରପୁରରେ ଯେନ୍ କୋଇଲା ଆନୁଛେ, ଆମର ଝାରସୁଗୁଡ଼ା ଜିଲ୍ଲାରେ OPGC ସୁନ୍ଦରଗଡ଼ରୁ କୋଇଲା ଆନୁଛେ ମନୋହରପୁରରୁ, କିନ୍ତୁ ସେଇ ଜାଗାରେ ଯେନ୍ ରେଲ୍ ଲାଇନ୍ ବି ଗଲା, ସେମାନଙ୍କୁ ଏକଡ଼େ ଜମିକେ 7.5 ଲକ୍ଷ ଟଙ୍କା ଦେଇଛେ। ବେଲେ ଭାବି ପକ, ମାନେ ଯେନ୍ଟା ତାମାନେ ତୁନ୍ ଶାଗ୍ ଘିନଲା ଲେଖେଁ ଘିନିଛନ୍ ସେମାନେ ଜମିକେ, ଲୋକଙ୍କୁ ଭକୁଆ ବନେଇକରି। ତ ବହୁତ ଜିନିଷ୍ ଅଛେ, ଲୋକ୍ ଯଦି ବୁଝି ନି ପାରବେ ମେଣ୍ଟାଲିଟି, ଚାକରି ଚାକରି ହଉଛନ୍। ବାବୁମାନେ, ତମେ ମାନେ ବହୁତ କୁମ୍ଭକର୍ଣ୍ଣ ନିଦ୍ରାରେ ଅଛ। ଚାକରିର ଯଦି ହେତ୍କି ସପନା ଦେଖବାର ଅଛେ, ଝାରସୁଗୁଡ଼ା ଜିଲ୍ଲାରେ 10% ପିଲା କେନ୍ସି ଜାଗାରେ ଚାକରି ନି ପାଏବା। ଯାଇକରି ସେ ଜାଗାରେ ପହଲା ପତା କର। ତମେ ମାନେ ଯଦି ଆଗକେ ନି ଆଏବ, ଲଢ଼େଇ ଲାଗି, ମାଟିର୍ ଉଦ୍ଧାର ଲାଗି ନି ଆଏବ, ଆଉ ଜଙ୍ଗଲ ଯଦି ରହେବା, ପରିବେଶ ଯଦି, ଆମର ପ୍ରାକୃତିକ ସମ୍ପଦା ଯଦି ରହେଲା ବେଲେ ଆମେ ସେଥୁ ଶହ ଶହ ବରଷ ଜିଇଁ ଯିମା, ଆମକୁ ଫରକ ନି ପଡ଼େ। କିନ୍ତୁ ପ୍ରାକୃତିକ ସମ୍ପଦା ଯଦି ନଷ୍ଟ ହେଇଗଲା, ଏଇ ଜାଗାରେ ଖାର୍ ହେଇଗଲା ଏଇ ଅଞ୍ଚଳଟା, ବେଲେ ଏଇ ଜାଗାରେ ବେମାର ତ ହେନ୍ତେ ହିଁ ଚାପି ଗଲାନ। କିନ୍ତୁ ଆଗକେ ଯଦି ବେମାର ଆଉ ବଢ଼ତେଲ୍ ଯିବା, ଆଉ ଆଗକେ ଆଉ ପରିସ୍ଥିତି ଖରାପ ହେବା। ଏନ ସେ ସବୁ ଜିନିଷ୍ କେ ଦେଖବାର୍ କଥା। ଶିକ୍ଷା, ସ୍ୱାସ୍ଥ୍ୟ, ରୋଜଗାର ସବୁଥିରୁ ଇମ୍ପୋର୍ଟାଣ୍ଟ ହେସି। ସେ ଜିନିଷ୍ ରେ ଆମେ ପୁରା ବହୁତ ପଛେ ଅଛୁ। ଅଧିକା କିଛି ନାଇଁ କହେଁ, ଆପଣ ମାନେ ସଚେତନ ହଉନ୍, ଜାଗୃତ ହଉନ୍। ଜୟ ମା ସମଲେଇ, ଜୟ।